ଖରା ଦିନେ ଥଣ୍ଡା ଥଣ୍ଡା ଜିନିଷ୍ ଖାଇବାର୍ ଲାଗି ବହୁତ ଭଲ୍ ଲାଗ୍ସି। ପୁଡିଂ ହଉ, ଆଇସ୍କ୍ରିମ୍ ହଉ, କୋଲ୍ଡ ଡ୍ରିଙ୍କସ୍ ହଉ କି ଥଣ୍ଡା ଜିନିଷ୍ କିଛି ବି ହଉ, ସରବତ ବି ହଉ, ବହୁତ ମଜା ଲାଗ୍ସି। ଜୟ ମା ସମଲେଇ, ସମକୁ ମୋର୍ ଜୁହାର। ମୁଇଁ ନନ୍ଦିନୀ ସ୍ୱାଗତ କରୁଛେଁ ଆଜର ଗୁଟେ ନୂଆ ରେସିପିକେ। କେନ୍ତା ଅଛନ୍ ସଭେ? ଭଲେ ଥିବେ ବୋଲି ଭାବୁଛେଁ। ମୁଇଁ ବି ବହୁତ ବଢ଼ିଆ ଅଛେଁ। ଆଜିର ରେସିପି ଆପଣମାନକୁ ବହୁତ ମଜା ଲାଗ୍ବା, ବହୁତ ବଢ଼ିଆ ଲାଗ୍ବା। ଟେଷ୍ଟ ଏକଦମ ୟମି ହେଇଛେ ଅର୍ ସଫ୍ଟ ଅଛେ, ଥଣ୍ଡା ଥଣ୍ଡା ଚିଲ୍ଡ ଚିଲ୍ଡ ରେସିପି। ଚାଲୁନ୍ ଯିମା ରନ୍ଧା ଘରକେ ଆଉର୍ ବନାମା ଆଜିର ରେସିପି। ଇଟା ମୁଇଁ ନେଇଛେଁ ପାଲୁଅ। ପାଲୁଅ ବଦଲା ଆପଣ ଏଠାନେ କର୍ନଫ୍ଲୋର୍ ବି ନେଇ ପାରବେ କି ଆରାରୁଟ୍ ପାଉଡର ବି ନେଇ ପାରବେ। ଖଜୁର 8-10ଟା ନେଇଛେଁ, ବତରେଇ ଦେଇଛେଁ, ଆଉର୍ ପାଚଲା କଦେଲ, ଯେନ୍ଟା କି ବେଶୀ ପାଚି ଯାଏସି, ସେନ୍ତା କଦେଲ ନେଇଛେଁ। ପାଲୁଅକେ ଟିକେ ଧୁଇକରି 10 ମିନିଟ୍ ଲାଗି ବତରେଇ ଦେମା। ଖଜୁର ଆଉର୍ କଦେଲକେ ଆମେ ଗ୍ରାଇଣ୍ଡର ଜାର୍ ଥି ବାଟି ଦେମା ଟିକେ ଗୁରସ୍ ଦେଇକରି। ଆଗରୁ ବି ମୁଇଁ ପାଲୁଅର ରେସିପି ଆପଣମାନଙ୍କର ସଙ୍ଗେ ସେୟାର କରିଛେଁ, ନାଇଁ ଦେଖି ବେଲେ ଆପଣମାନେ ଦେଖିବେ। ମୁଇଁ ଲିଙ୍କ ଦେଇଦେମି। ଆଉ ଖରା ଦିନେ ପାଲୁଅ ଆମର୍ ଦେହର୍ ଲାଗି ବହୁତ ବଢ଼ିଆ ଏ। ତ ଏଠାନେ ମୁଇଁ ଛଡ଼େଇ ଦେଇଛେଁ, 1.5ଟା କଦେଲ ନେଇଛେଁ, ଆଉ ଅଧା କଦେଲ ମୁଇଁ ରଖି ଦେଇଛେଁ। ଗୁରସ୍ ଗିନେ ଦେଇକରି ଆମେ ଏଠାନେ ବାଟି ଦେମା। ଆପଣମାନେ ଇତା ରେସିପିର ମୁଇଁ ପହେଲାନୁ ଆପଣମାନଙ୍କୁ ମେଜରମେଣ୍ଟ ଦେଇ ଦେଇଛେଁ, ଆପଣମାନେ ସେଠାନେ ମେଜରମେଣ୍ଟ ଦେଖିଦେବେ। ମୁଇଁ ଏଠାନେ ମେଜରମେଣ୍ଟକେ ଆଉ ରିପିଟ୍ ନାଇଁ କରବାର୍। ପାଲୁଅ ଆମର୍ 10 ମିନିଟ୍ ବତରି ଗଲା ଉତରୁ ଉପରେ ଗୁଟେ ତାର୍ ପାନିର ଲେୟର ଆସି ଯାଏସି, ସେ ପାନିକେ ଆମେ ଫିକି ଦେମା। ଆଉର୍ ଇଥିରେ ଆମେ ଆଡ୍ କର୍ମା ଏଛିନି ଗୁରସ୍। ଗୁରସ୍ ଯଦି ଆପଣ ଆଡ୍ କରବାକେ ନାଇଁ ଚାହୁଁଛନ୍ ବେଲେ ମିଲ୍କ ପାଉଡର ବି ଆଡ୍ କରି ପାରବେ। ପାନି ସାଙ୍ଗେ ଗୁଲି କରି ମିଲ୍କ ପାଉଡର ବି ଦେଲେ ବଢ଼ିଆ ଲାଗ୍ବା। କିନ୍ତୁ ଖାଲି ପାନି ଥି ବନାଲେ ଇଟା ଟିକେ ଟେଷ୍ଟ ଭଲ୍ ନାଇଁ ଲାଗେ, ତ ସେଥିର୍ଲାଗି ଆମେ ପକାମା ଏଥିରେ ଗୁରସ୍। ଗୁରସ୍ ଆଉର୍ ପାଲୁଅର କଲର୍ ହ୍ୱାଇଟ୍ ଆଏ, କିନ୍ତୁ ଆପଣ ଦେଖିଥିବେ କି ପୁଡିଂର କଲର୍ ଗୁଟେ ଅଲଗା ଲାଇଟ୍ ବ୍ରାଉନ୍ କଲର୍ ଆଇଛେ। ତ ସେଟା କେନ୍ଥି କରି ଆଇଛେ, ସେଟାକେ ମୁଇଁ କାଣା କରିଛେଁ। ଯେତ୍କି ପାଲୁଅ ନେଇଛେଁ, ତାର୍ ଅଧା ଚିନି ନେଇକରି ଫ୍ରାଇଂ ପ୍ୟାନ୍ରେ ଆମେ ତାକେ ଲୋ ଫ୍ଲେମ୍ରେ ବସେଇ ଦେମା। ଏଟା କ୍ୟାରାମେଲ୍ ହେଲାର୍ ତକ୍, କଲର୍ ଆସବାର୍ ତକ୍, ତାକେ ଭାଜୁ ନାଇଁ କି ଛୁଁ ନାଇଁ। ଚିନିର କଲର୍ ଆସବାର୍ ବେଲ୍ ତକ୍ ଆମେ ପାଲୁଅକେ ରେଡି କରିଦଉଁ। କଦେଲ, ଗୁରସ୍ ଆଉର୍ ଖଜୁରକେ ଯେନ୍ ଆମେ ବାଟିଥିଲା, ସେଟାକେ ଆମେ ଇନ ଛାନି କରି ନେମା। ଯେତ୍କି ବି ଖଦଡ଼ ବାହାରବା, ତାକେ ଫେର୍ ଘେ ଆମେ ଟିକେ ଗୁରସ୍ ଥି ବାଟି ଦେଇକରି ଫେର୍ ଛାନି ଦେଇକରି ଏଥିରେ ମିଶେଇ ଦେମି। ପାଲୁଅକେ ବି ଆମେ ଯେତେବେଲେ କଢ଼େଇରେ ପକାମା, ସେତ୍କି ବେଲେ ବି ଆମକୁ ଏଟାକେ ଛାନବାକେ ପଡ଼ବା। ପାଲୁଅରେ ଯାହା ଟିକେ ରଞ୍ଚେ ବି ମଇଲା ଥିବା, ସେ ସବୁ ବି ଛାନି ହେଇଯିବା। ଆମର୍ ପୁଡିଂରେ କଲର୍ ଆନବାର୍ ଲାଗି ଆମେ ଚିନିକେ ଏଠାନେ ଭାଜୁଛୁଁ। ଚିନିର କଲର୍ ଆସୁଛେ, କ୍ୟାରାମେଲ୍ କହେସନ୍ ଇତାକେ, କ୍ୟାରାମେଲ୍ କରୁଛୁଁ ଆଉ ଲୋ ଫ୍ଲେମ୍ରେ ବସେଇଛେଁ ମୁଇଁ। ତ ଦେଖୁନ୍, ଧୀରେ ଧୀରେ କେନ୍ତା ଏଟା ତାର୍ କଲର୍ ଚେଞ୍ଜ ହେଇଯାଉଛେ। ଯଦି ଆପଣମାନେ ପହିଲା ଥର ଲାଗି ମୋର୍ ଚ୍ୟାନେଲ୍ରେ ଭିଜିଟ୍ କରୁଛନ୍, ତାହେଲେ ଏନ୍ତା ଛୋଟ ଛୋଟ ଆଉର୍ ବଢ଼ିଆ ରେସିପି ଦେଖବାର୍ ଲାଗି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଥିବେ ବେଲେ ଆପଣଙ୍କର ଇନକେ ନୋଟିଫିକେସନ୍ ଯିବା, ଆପଣ ଦେଖିବେ, ଘରେ ବନାବେ ଆଉର୍ ସମସ୍ତେ ଏନ୍ଜୟ କରବେ। ଚିନି କଲର୍ ହେଇଗଲାନ, ଇତାକେ ପୁଡ଼ଉ ନାଇଁ ଆମେ, ଆଉ ଟିକେ କଲର୍ ହେବା ଏଥିରେ, ତ ସେଥିର୍ଲାଗି ମୁଇଁ ତାକେ ମିକ୍ସ କରିଦଉଛେଁ। ଆଉର୍ ଯେନ୍ ଆମେ ପାଲୁଅକେ ଆମେ ମିକ୍ସ କରିକିରି ରଖିଥିଲା କଦେଲ ଆଉର୍ ଖଜୁର ସଙ୍ଗେ, ଗୁରସ୍ ସଙ୍ଗେ, ସେତାକେ ଆମେ ଛାନି କରି ଏଥିରେ ମିଶେଇ ଦେମା। ଆଉର୍ କଣ୍ଟିନ୍ୟୁଅସ୍ ଆମେ ଇତାକେ ଚଲାମା। ଚିନି ଭାଜଲା ଉତରୁ ଯେନ୍ ଆମେ ଥଣ୍ଡା ଗୁରସ୍ ପକାମା, ଚିନି ଏଠାନେ ଟିକେ ଟାନ୍ ହେଇଯିବା, ତ ସେଥିରେ କିଛି ଡରବାର୍ ନାଇଁନ, ଧୀରେ ଧୀରେ ସେଟା ଫେର୍ ମେଲ୍ଟ ହେଇଯିବା। ଏଠାନେ ଫ୍ଲେଭର ଆଉ ଟେଷ୍ଟ ଭଲ୍ ରହେବା ବୋଲି 1 ଚାମଚ ମୁଇଁ ଏଠାନେ ପକାଲି ଘିଅ, ଦେଶୀ ଘିଅ ପକେଇଛେଁ। ଆଉ ଇତାକେ ଟିକେ ଫ୍ଲେଭର ଆନବାର୍ ଲାଗି ଏଥିରେ ଆମେ ପକାମା ଟିକେ ଭ୍ୟାନିଲା ଏସେନ୍ସ ଆଉ ଦାଲଚିନି ପାଉଡର। ଆପଣଙ୍କର ଚଏସ୍ ହେ, ଆପଣ ଯଦି ଚାହିଁବେ ବେଲେ ଏଥିରେ ଇଲାଇଚି ବି ପକେଇ ପାରବେ, ଆପଣଙ୍କର ଇଚ୍ଛା ଅନୁସାରେ ଆପଣ ଫ୍ଲେଭର ପକେଇ ପାରବେ। ଆଉ ଏଥିରେ ଡ୍ରାଇ ଫ୍ରୁଟ୍ସ ଆପଣଙ୍କର ଇଚ୍ଛା ଅନୁସାରେ ବି ପକେଇ ପାରବେ। ଆଉ ଏଟାକେ ଆମେ କଣ୍ଟିନ୍ୟୁଅସ୍ ଘାଣ୍ଟିକିରି ଦେଖୁନ୍, ଧୀରେ ଧୀରେ ଏଟାକେ ବହଲିଆ ହେଇ ଆସଲାନ। ଆଉ ଟିକେ ବହଲିଆ ହେଲା ଉତରୁ ଆମେ ଏଟାକେ ଗୁଟେ ମୋଲ୍ଡକେ ଟ୍ରାନ୍ସଫର କରିଦେମା। ମୁଇଁ ଇଠାନେ ଟୋଟାଲ୍ ଦୁଇଟା କଦେଲ୍ ନେଇଥିଲି, ଆଉ ସେଥିରୁ ମୁଇଁ 1.5ଟା କଦେଲ୍କେ ଗ୍ରାଇଣ୍ଡ କଲି, ଆଉ ଅଧା କଦେଲ୍ ଯେନ୍ ରଖିଥିଲି, ସେଟାକେ ମୁଇଁ କାଟିକିରି ଇନ ତଲେ ପକେଇ ଦେଇଛେଁ। ଆଉ ଇଟା ଗୁଟେ ସିଲିକନ୍ର ମୋଲ୍ଡ ଆଏ, ଏଥିରେ ଘିଅ ଲଗାବାକେ ନାଇଁ ପଡ଼େ। ଆପଣ ଚାହିଁବେ ବେଲେ ଏଠାନେ ଷ୍ଟିଲ୍ର ଗୁଟେ ବାଉଲ୍ କି କାଚର ବାଉଲ୍ ନେଇ ପାରବେ, ସେଥିରେ ଚାରିଆଡ଼େ ଘିଅ ଲଗେଇ କରି ଇଟାକେ ସେଥିରେ ପକେଇଦେବେ। ଆଉ ଥଣ୍ଡା ହେବାର୍ ଲାଗି ଫ୍ରିଜରେ ରଖିଦେବେ। ଥଣ୍ଡା ହେଲା ଉତରୁ ଇଟାକେ ବାହାର କରିକିରି ମୁଇଁ ଆପଣଙ୍କୁ ଦେଖଉଛେଁ। ଚିନିର ଲାଗି ତାର୍ କଲର୍ ବି ବହୁତ ସୁନ୍ଦର ଆସିଛେ ଆଉ ଟେଷ୍ଟ ବି ବହୁତ ହି ବଢ଼ିଆ ହେଇଛେ। ମୁଇଁ ପାଖାପାଖି 1 ଘଣ୍ଟା ଫ୍ରିଜରେ ରଖିଥିଲି, ଆଉ ଦେଖୁନ୍, ତାର୍ ସାଇଡ୍ ବି ସେ ନିଜେ ନିଜେ କେନ୍ତା ଛାଡ଼ି ଯାଉଛେ। ଏନ୍ତା ହିଁ ସିଲିକନ୍ ମୋଲ୍ଡରେ ଯଦି ଆପଣଙ୍କ ପାଖେ ଅଛେ, ତାହେଲେ ଆପଣ ତାକେ ବନଉନ୍, ଫ୍ରିଜରେ ରଖୁନ୍ ଆଉର୍ ଏଟାକେ ପୁରା ଏନ୍ଜୟ କରୁନ୍। କାଚ ଗିନା କି ଷ୍ଟିଲ୍ ବାଉଲରେ ରଖିଥିବେ ବେଲେ ଆଉ ଘିଅ ଲଗେଇ ଦେଇଥିବେ ବେଲେ ବି ଏନ୍ତା ଇଜିଲି ବାହାରି ଯିବା। ତାର ଉପରେ କିଛି ନଟ୍ସ ପକେଇଦେମା, କାଟଲା ବାଦାମ ପକେଇ ପାରବେ, କାଜୁ ପକେଇ ପାରବେ, ପିସ୍ତା ପକେଇ ପାରବେ, ଆପଣଙ୍କର ଇଚ୍ଛା, ଆପଣ କିଛି ବି ପକେଇ ପାରବେ। ଇତାର ଉପରେ ଫ୍ରେଶ୍ ଗୁଲାପ ଫୁଲ ଅଛେ ବେଲେ ବି ପକେଇ ପାରବେ। ମୋର୍ନ ଡ୍ରାଏ ଗୁଲାପ ଫୁଲ ଥିଲା, ସେଟା ବି ମୁଇଁ ୟୁଜ୍ କରିଛେଁ ଏଠାନେ। ଆଉର୍ ବହୁତ ଟେଷ୍ଟି, ବହୁତ ସଫ୍ଟ ଆଉର୍ ବହୁତ ବଢ଼ିଆ ହେଇଛେ। କାଟଲେ ବି ବହୁତ ବଢ଼ିଆ ଲାଗୁଛେ। ଖରା ଦିନ ଏନ୍ତା ଥଣ୍ଡା ଥଣ୍ଡା ଜିନିଷ୍ ଖାଇବାର୍ ଲାଗି ସରବତ ହଉ, ପୁଡିଂ ହଉ, ଆଇସ୍କ୍ରିମ୍ ହଉ, କୋଲ୍ଡ ଡ୍ରିଙ୍କସ୍ ହଉ, କିଛି ବି ବହୁତ ବଢ଼ିଆ ଲାଗ୍ସି। ଆପଣମାନେ ଘରେ ନିଶ୍ଚୟ ବନାବେ ବୋଲିକିରି ମୁଇଁ ଭାବୁଛେଁ। ଆଜିର ଏଇ ଥଣ୍ଡା ଥଣ୍ଡା ପୁଡିଂର ରେସିପି ଆପଣଙ୍କୁ କେନ୍ତା ଲାଗଲା, ମତେ କମେଣ୍ଟ ଥି ନିଶ୍ଚୟ କହିବେ। ଭଲ୍ ଲାଗଲା ବେଲେ ଲାଇକ୍ କରବେ ଆଉର୍ ସାଙ୍ଗସାଥିମାନଙ୍କର ସାଙ୍ଗେ ସେୟାର କରବେ। ଫେର୍ ମୁଇଁ କିଛି ନୂଆ ନେଇକରି ଆସ୍ମି ଆପଣମାନଙ୍କର ଲାଗି। ରହିଲି, ଜୁହାର।